ଗୁଟେ ଛୁଆ, ଯିଏ ଦିନେ ହସୁଥିଲା, ଖେଲୁଥିଲା, ସପନ ଦେଖୁଥିଲା, ଆଜି ତାର ମୁହଁ ଫିକା ପଡ଼ି ଯାଇଛେ। ଆଖିରେ ନାଇଁନ ସେ ଚମକ। କ୍ଲାସରେ ତ ବସଛେ, ହେଲେ ପଢ଼ାରେ ମନ ନାଇଁ ଲାଗବାର। କାଣା ଆପଣଙ୍କର ଛୁଆନେ ବି ଇ ସବୁ ଲକ୍ଷଣ ଦେଖାଯାଉଛି? ଇଟା ହେଇପାରେ ରକ୍ତହୀନତା, ଅର୍ଥାତ୍ ଆନେମିଆର ଲକ୍ଷଣ। ଇ ସବୁ ଉପରେ ଆୱେର କରବାର ଲାଗି ଅମ୍ଳାନ କାର୍ଯ୍ୟକ୍ରମ ମାଧ୍ୟମରେ ଆମର ସ୍କୁଲକେ ଆସିଛନ୍ ଏଏନଏମ ଆଉ ଆଶା ଦିଦି। ଅମ୍ଳାନ ଆନେମିଆ ମୁକ୍ତ ଲକ୍ଷ୍ୟ ଅଭିଯାନ ଓଡ଼ିଶା ସରକାରଙ୍କର ଗୁଟେ ଅଭିନବ ପ୍ରୟାସ, ଓଡ଼ିଶାକେ ରକ୍ତହୀନତାରୁ ବଞ୍ଚାବାର ଲାଗି। ଏଏନଏମ ଦିଦି ଗୁଟ ଗୁଟ କରି ସବୁ ଛୁଆଙ୍କର ହିମୋଗ୍ଲୋବିନ୍ ସ୍କ୍ରିନିଂ କରି ସାରଲା ପରେ ତାଙ୍କୁ ଆଇରନ୍ ଆଉ ଭାଇଟାମିନ୍ ସି ରିଚ୍ ଫୁଡ୍ ଖାଇବାର ଲାଗି ପରାମର୍ଶ ଦେବାର ସାଙ୍ଗେ ସାଙ୍ଗେ ତାଙ୍କୁ ନିଜର ଶରୀର ଆଉ ନିଜର ପରିବେଶକେ ସ୍ୱଚ୍ଛ ରଖବାର ଲାଗି ସଚେତନ କରିଥିଲେ। ହିମୋଗ୍ଲୋବିନ୍ ହେଉଛି ଆମର ବ୍ଲଡ ସେଲର ଗୁଟେ ପ୍ରୋଟିନ୍, ଯିଏ ରକ୍ତକେ ତ ଲାଲ କରସି ହିଁ, ତାର ସାଙ୍ଗେ ସାଙ୍ଗେ ଅକ୍ସିଜେନକେ ସବୁ କୋଷ ପାଖକେ ପହଞ୍ଚାସି। ଗୁଟେ 5ରୁ 12 ବର୍ଷର ଛୁଆନେ 11.5ରୁ 15.5 ଗ୍ରାମ ପର ଡେସିଲିଟର ହିମୋଗ୍ଲୋବିନ୍ ରହେବାର କଥା। ଆନେମିଆକେ ଟ୍ୟାକଲ କରବାର ଲାଗି ସ୍କୁଲ ମାନକର୍ନେ ପ୍ରତି ୱିକରେ iron folic acid, IFA tablet ଦିଆଯାଉଛି। ହିମୋଗ୍ଲୋବିନ୍‌କେ ବଢ଼ାବାର ଲାଗି ସବୁଠୁ ସହଜ ଉପାୟ ହେଉଛି ଆମେ ଆଇରନ୍ ରିଚ୍ ଫୁଡ୍, ଯେନ୍ତା କି ଶାଗ, ଦାଇଲ, ଅଣ୍ଡା, ବିଟରୁଟ ଇତ୍ୟାଦି ଖାଏମା, ଆଉ ତାର ସାଙ୍ଗେ ସାଙ୍ଗେ ଭାଇଟାମିନ୍ ସି ରିଚ୍ ଫୁଡ୍ ଲାଇକ୍ ଅଏଁଲା, କମଲା, ଲେମ୍ବୁ ଖାଇ ପାରଲେ ଆହୁରି ଭଲ୍। ଆପଣମାନେ କମେଣ୍ଟ କରୁନ୍, ଆପଣମାନଙ୍କର ହିମୋଗ୍ଲୋବିନ୍ ଲେଭେଲ କେତେ ଅଛେ ଆଉ ହିମୋଗ୍ଲୋବିନ୍‌କେ ବଢ଼ାବାର ଲାଗି ଆପଣ କେନ୍ କେନ୍ ଖାଦ୍ୟ ଖାଏସନ୍? ଧନ୍ୟବାଦ।